ଜୟ ମା ଲକ୍ଷ୍ମୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୋ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ। ଆଉ ମୁଇଁ ପୂଜା ପୂଜି ସାରିଦେଲିନ, ପୂଜା ସାରିଲି, ରନ୍ଧାବଢ଼ାର କିଛି ନୁହେଁ ସଜ୍ କରେ। ତ ଚାଲୁନ୍, ଭିଡ଼ିଓକେ ଆଗକେ କଣ୍ଟିନ୍ୟୁ କର୍ମା ଆଉ ରନ୍ଧାବଢ଼ା କର୍ମା। ତାପରେ ପୂଜାଟା ତ ସରିଛେ, ଭୋଗ ଟିକେ ଫଲ୍ ମୂଲ୍ ଲଗେଇ ଦେଇଛେ, ତାପରେ ରନ୍ଧାବଢ଼ା କର୍ମା। ଆଉ ରନ୍ଧାବଢ଼ା କରି ସାରିଲା ପରେ ଫେର୍ ଆଗକେ ଫେର୍ କାଁ କାଣା କର୍ମା ଯେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ରନ୍ଧାବଢ଼ା କରି ସାରିଲା ପରେ ପଛେ ରନ୍ଧାବଢ଼ା କର୍ମା। ତ ମୁଇଁ ପାଏନ୍ ଆସୁଛେ, ପାଏନ୍ଟା ଛିନି ଦେସି, ତାରପରେ ଫେର୍ ଆଗକେ କାଣା କାଣା କର୍ମା। ତ ଆଜକା ମୁଇଁ 4 ବଜାନୁ ଉଠିଥିଲି ଆଉ 3 ବଜାନୁ ଉଠମି ବୋଲି ଭାବୁଥିଲି, ବାକି 4 ବଜାନୁ ଉଠଲି ବେଲେ ଗାଧା ପଧା କରୁନ୍ କରୁନ୍ ପାଏନ୍ ଟିକେ ଫେର୍ ଗରମ୍ କଲି, ଗାଧଲି। ଯେନ୍ ଥଣ୍ଡା ଲାଗୁଛେ ଯେ କାଣା କହେବେ ବେଲେ ହେନ୍ତା ହିସାବେ। ତ ହେନ୍ତେ ବି ଗାଧଲା ବେଲକେ ଗାଧି ଗୁଧା ସାଇଲି, ପୁରା 5 ବାଜି ଯାଇଥିଲାନ। ତାପରେ ପୂଜା କରିଦେଲି ଆଘ। ପୂଜା କରି ସାରିଲା ପରେ ଆଉ ପାଇପ୍ରେ ପାଏନ୍ ଆସୁଥିଲା, ତ ପାଏନ୍ଟା ଛିନି ଦେସି ବୋଲି ପାଏନ୍ ପୁନା ଛିନି ଦେଲି। ଆଉ ଛିନିକିରି ଆନଲି, ସିଆଡ଼େ ବସେଇ ଦେଇଛେ ହେଟା ଖିରି। ଆଉ ଇଆଡ଼େ ଏଟା ମୁଇଁ ଜତନି ଘାଣ୍ଟୁଥିଲି, ଆଉ ଜତନିଟା ଘାଣ୍ଟି ଦେସି, ଖିରି ମଡ଼ା ମୁଡ଼ି ଆଘ କରିଦେମି ବୋଲି। ଆଉ ଇଟା ଦେଖୁନ୍, ମୁଇଁ ବନଉଛେଁ ଅଟକେଲ୍ ଆଜକା ପହେଲା ଥର ଲାଗି। ଆଉ ଆଘ ତ ଆମର୍ ଘରେ ସେନୁ ସହେଲାନୁ ବନା ହଉଥିଲା, ବାକି ମୁଇଁ ଇନୁ କେଭେ ନାଇଁ ବନେଇଥି। ତ କହେସନ୍ ଯେ ଅଟକେଲ୍ ବନାଲେ ମା'କେ ଅଟକାବାର୍ ଲାଗି ବୋଲି ଅଟକେଲ୍ ବନାସନ୍ ବୋଲି। ତ ହେନ୍ତା ହିସାବେ ଲାଷ୍ଟ ପାଲି ଯେହେତୁ ଏ ବେଲେ ଭାବଲି ଯେ ଇଥର ଅଟକେଲ୍ ଟିକେ ବନାସି ବୋଲି। ଆଉ ବେଶୀ ତ ନାଇଁ ବନାଏ, ଜଷ୍ଟ ଟିକେ ବାଗି ହିଁ ବନାମି। ତ ଏଇଟା ମୁଇଁ ଗୁର୍ ପାଏନ୍ ବସେଇ ଦେଇଛେଁ ଇଲାଚି ଉଲଚା ଦେଇକରି। ଆଉ ଇଆଡ଼େ ଏଇଟା ହଉଛେ ଖିରି। ଆଉ ତାପରେ ଏଇଟା ଦେଖୁନ୍, ଅଟା ଟିକେ ବାଗି ଗୁର୍ଲି, ଆଉ ସେ ଟିକେ ମାନେ ସେ ପାନି ଫୁଟୁଛେ ଆଉ ସେଥି ଏଇଟା ପକାତେଲ୍ ଯାଉଛେ। ଏନ୍ତା କରି ହିଁ ବନାସୁ ଆମେ। ତ ଏଇଟା ମୁଇଁ ବନେଇ ଦଉଛେ ଅଟକେଲ୍ ଟିକେ ବାଗି। ଆଉ କେଭେ ତ ନାଇଁ ବନେଇଥି, ପହେଲା ଥର ବନେଇଛେ। ଆଉ ଛୁଆମାନେ ମନ୍ ନାଇଁ କରୁନ୍ ବେଲେ ହେନ୍ତେ ମୁଇଁ କେଭେ ନାଇଁ ବନାଏ। ତ ଏଇଥର ଏଇଟା ଫାର୍ଷ୍ଟ ଟାଇମ୍ ବନେଇ ଦେସି ଟିକେ ବୋଲି, ବେଶୀ ବି ନାଇଁ ବନେଇ, ଦେଖୁନ୍ କମ୍ ବନେଇଛେ, କାରଣ ଫେର୍ ଖିରି ବନାମି, ଖିରି ବନାମି ବୋଲଛେ, ବନଉଛେଁ, ତ ହେଥିର୍ ଲାଗି ବୋଲି ଏଇଟା ଟିକେ କମ୍ ବନାମି, ଭଗବାନ ମାନେ ଭୋଗ ଭରିକ ଯେନ୍ତା ହେବା ବୋଲି। ତ ହେନ୍ତା ହିସାବେ ଏଇଟା ବନେଇ ଦଉଛେଁ। ତ ଦେଖୁନ୍ କେନ୍ତା ମସ୍ତ ହେଇଛେ। ତ ସେଟା ହେଇଗଲା, ତାରପରେ ଇଆଡ଼େ ମୁଇଁ ବସେଇ ଦେଇଛେଁ କଢ଼େଇ, ତେଲ୍ ଗରମ୍ ହଉଛେ। ଆଉ ମଡ଼ାଟା ବି ହାତେ ବନାତେଲ୍ ଯାଉଛେ। ଆଉ ମୁଇଁ ବସିକରି ତଲେ ନାଇଁ ବନାଏନ ବୋଲି ଫଟାଫଟ୍ ଜଲ୍ଦି ଜଲ୍ଦି ଉପରେ ଠିଆଡ଼େ ଠିଆଡ଼େ କରିଦେସି ବୋଲି। ତ ଇଆଡ଼େ କଢ଼େଇ ବି ଗରମ୍ ହଉଛେ ଆଉ ମୁଇଁ ମଡ଼ାଟା ବି ବନେଇ ଦଉଛେଁ ଦୁଇଟା। ତ ଦୁଇଟା ଥରିକେ ଏନ୍ତା ଫଟାଫଟ୍ ହେଇଯିବା ଜଲ୍ଦି ଜଲ୍ଦି ବୋଲି, ଆଉ ଜଲ୍ଦି ଯେନ୍ତା ହେଲେ ବି ସାରମି ବୋଲି ବୋଲଛେ। ଆଉ ସବୁ ଥର ତ ହେନ୍ତେ ବି ବହୁତ ଲେଟ୍ ହେଇଯାଉଛେ ନ ମତେ ସବୁ କାମ୍ ସାରିଲା ବେଲେ। ତ ହେନ୍ତା କରିକିରି ଜଲ୍ଦି ଜଲ୍ଦି କରିଦଉଛେ। ତ ଦେଖୁନ୍, ଏଇଟା ମୁଇଁ ମଡ଼ା ଛନା ମୋର୍ ଚାଲିଛେ। ଆଉ ମଡ଼ା ପିଠା ଯେନ୍ଟା ଛାନମି ଆଉ ପୁରୀ ଟିକେ ବି ବନାମି ବୋଲଛେ। ଆଉ ଯେହେତୁ ଲାଷ୍ଟ ପାଲି ଆ ବେଲେ ଏଇଥର ଯେନ୍ ଯେନ୍ଟା ମନ୍ ଲାଗ୍ବା ସବୁଟା କରମି, ଯେତ୍କି ଯେତ୍କି ପାରମି ହେବା ଯେତ୍କି ବୋଲିକିରି। ତ ହେନ୍ତା ହିସାବେ କରତେଲ୍ ଯାଉଛେ ଗୁଟେ ଗୁଟେ କରି। ଆଉ ଜଲ୍ଦି ଉଠିମି ଆଉ ଜଲ୍ଦି ପୁରା ସକାଲ ପାଗେ ସବୁ ସାରି ଦେଇଥିମି ବୋଲୁଥିଲି, ବାକି ଫେର୍ ବି ଟିକେ ହେଇଗଲା ଲେଟ୍, ଫେର୍ ବି ଚଲବା। ମଡ଼ା ଖିରି ଇଟା ମାନେ ତ ଆଘ ଭୋଗ ଲଗାମି, ତାର୍ ପରେ ଫେର୍ ବାକିଟା ଭାତ୍ ତୁନ୍ଟା ରାନ୍ଧମି। ତ ଏଇଟା ଦେଖୁନ୍, ଫେର୍ ପୁରୀ ଟିକେ ବି ଛାନି ଦଉଛେ। ମଡ଼ା ମୁଡ଼ିଟା ଯେନ୍ଟା ଛାନବାର୍ କଥା ସବୁ ହେଇଗଲା, ପୁରୀ ଛାନି ଦଉଛେ। ଆଉ ସିଆଡ଼େ ତାୱା ଥି ପାତଲଘଣ୍ଟା ଦୁଇଟା ବସେଇ ଦେଇଛେଁ, ପିଲାମାନେ ବାସି ଖାଏସନ୍, ତ ସେମାନେ ବାସି ଖାଇକିରି ଯିବେ। ତ ସେଥିର୍ଲାଗି ବୋଲି ବାସି ଲାଗି ବୋଲି ପାତଲଘଣ୍ଟା ଦୁଇଟା ବସେଇ ଦେଇଛେଁ। ଇଆଡ଼େ ମୁଇଁ ଛାନୁଛେ ପୁରୀ। ଆଉ ସବୁ ଏନ୍ତା ଫଟାଫଟ୍ ଦୁଇ ଆଡ଼େ ତିନି ଆଡ଼େ ଚାଲିଛେ ନ କାମ୍। ତ ପୁରୀ ହେଇଗଲା, ତୁନ୍ ଶାଗ୍ ଫେର୍ କଟା ବଛା ବି ମୋର୍ କରବାର୍ ଅଛେ। ତ ଇଟା ମାନେ ଛନା ପନାଟା ଯେନ୍ଟା କରବାର୍ କଥା ଆଘ କରିଦେମି, ଭୋଗ୍ ଟିକେ ଲଗେଇଦେମି। ଆଉ ଭୋଗ୍ ଲଗେଇକିରି ତାର୍ ପରେ ଫେର୍ ଭାତ ରନ୍ଧାର ସଜବତର୍ କର୍ମି। ତ ଇଟା ଦେଖୁନ୍, ମୋର୍ ପୁରୀଟା ହେଇଗଲା ଯେତ୍କି ଛାନବାର୍ କଥା। ତାର୍ ପରେ ଇଟା ସେହି କରେଇଥି ତେଲ୍ ଗରମ୍ ଅଛେ ବେଲେ ଭାବଲି ଯେ ପୁଟଲ୍ ଟିକେ ଛାନି ଦେସି ବୋଲି। ପୁଟଲ୍ ଆଲୁ ତରକାରୀ କରବାର୍ ଥିଲା। ଆଉ ପୁଟଲ୍ କେନ୍ତା ଛାନିକିରି କରବେ ବେଲେ ଭଲ୍ ଲାଗ୍ସି, ଆଉ ନାହେଲେ ପାଏନ୍ଚିଆ ଟିକେ ଲାଗ୍ସି ବେଲେ ହେଥିର୍ଲାଗି ବୋଲି ମୁଇଁ ପୁଟଲ୍କେ ଛାନି ଦେସି ନ ଯେତେବେଲେ ହେଲେ। ଆଉ ହେଟା ପୁଟଲ୍କେ କରେଇ ତ ଗରମ୍ ଅଛେ ବଏଲି ଆଉ ତେଲ୍ ଥି ଦେଇଦେଲି। ପୁଟଲ୍ ବି କଟା ବଛା କରୁଥିଲି ଇଆଡ଼େ ପୁରୀ ଛାନି ଛାନି। ତ ସେ ଟିକେ ଇଟା ଛାନି ଦଉଛେଁ। ଆଉ ସିଆଡ଼େ ଫେର୍ ପୁଟଲ୍ ସାଙ୍ଗେ ସିଆଡ଼େ ଫେର୍ ଚାଲିଛେ ଗୁଆଁର୍ ସେମି ଭଜାର୍ ଲାଗି ବୋଲି ଗୁଆଁର୍ ସେମି ବି ଛିଡ଼ଉଛେଁ ମୁଇଁ। ତ ଏନ୍ତା ହି କରିକିରି ଫଟାଫଟ୍ ଚାଲିଛେ ମୋର୍ କାମ୍। ତାପରେ ଦେଖୁନ୍, ଇଟା ହେଇଗଲାନ ଖିରି। ଆଉ ଖିରିକେ ଆଜ୍ କଲର୍ ନାଇଁ କରେନ ବଏଲି, ଧୂପ୍ ହିଁ ଥାଉ ବଏଲି। ତାପରେ ଇଟା ହେଇଛେ ମଡ଼ା, ସୁଆଁଲି ପିଠା ଆଉ ପୁରୀ କରି, ଇଟା ଏତ୍କି ଜିନିଷ୍ ହେଇ ସାରିଲାନ। ତାର୍ ପରେ ଫେର୍ ଆଗ୍କେ ରନ୍ଧାବଢ଼ା ଯେନ୍ ଯେନ୍ଟା କରବାର୍ କଥା କର୍ମା। ତ ଇଟା ଫେର୍ ମୁଇଁ କରେଇ ଥି ତେଲ୍ ଟିକେ ଗରମ୍ ଥିଲା ବେଲେ ସବୁକେ ଅଧାକେ ଉଲ୍ଚି ଦେଲି, ଟିକେ ବାଗି ଅଛେ ସେଥି। ତାପରେ ଇଟା ସୁର୍ଷୋ ଟିକେ ଦେଇ ଦଉଛେ। ଆଉ ଗୁଆଁର୍ ସେମି ଆଲୁର ଭଜା ବନାମି। ତ ଗୁଆଁର୍ ସେମିକେ ଟିକେ ବାଗି ସିଝେଇ ଦେଇଥିଲି, କାରଣ ଭିତର୍କେ ନୁନ୍ ନାଇଁ ଯାଏ, ତ ହେଥିର୍ ବୋଲି ପାଏନ୍ ଟିକେ ଦେଇକିରି, ନୁନ୍ ଟିକେ ଦେଇକିରି ସିଝେଇ ଦେଇଥିଲି। ତାର୍ ସାଙ୍ଗେ ଆଲୁ ବି ଏକାସାରି ଦେଇ ଦେଇଥିଲି। ତ ଏଟାକେ ଏନ୍ତା କରିକିରି ଭାଜ୍ବେ ବେଲେ ଭଲ୍ ହେସି, ନୁନ୍ଟା ଭେଦ୍ସି ବୋଲିକିରି। ତାପରେ ଦେଖୁନ୍, ଇଥି ସବୁ ଗୁଣ୍ଡ ମିର୍ଚା ମସଲା ଯେନ୍ ଯେନ୍ଟା ଦେବାର୍ କଥା ସବୁ ଦେଇଦେଲି, ଟମାଟର୍ ଗୁଟେ ଦେଇଦେମି। ତାପରେ ଇଟା ଦେଖୁନ୍, ଅଟ୍କେଲ୍ ଆମର୍ ରେଡ଼ି। ଆଉ ଇଟା ମୁଇଁ କାଢ଼ିଦେଲିନ ଭୋଗ୍ ଲଗାବାର୍ ଲାଗି ବୋଲି ସବୁକେ, ଯେନ୍ ଯେନ୍ଟା ଫଲ୍ ମୂଲ୍ ବୋଲଛେ, ପିଠାପନା। ତ ତ ଏଇଟା ନେଇକିରି ଯାଉଛେଁ, ଭୋଗ ଲଗେଇଦେମି ଇହାଦେ, ଆଉ ତାପରେ ଛୁଆମାନେ ଇହାଦେ ଖାଇକିରି ଯିବେ, 10 ବାଜିଗଲାନ। ତ ଏନ୍ତା ହିଁ କରସିନ, ଖିରି ପିଠାକେ ଆଘ ଭୋଗ ଲଗେଇସି, ତାପରେ ଫେର୍ ଗାଏ ଭାତ୍ ଲଗାସିନ ସବୁଥର। ଆଉ ହରବଡ଼ି ଥିସି ବେଲେ ଜଲ୍ଦି ତ ଇଟା କରବାର୍କେ ପଡ଼୍ସି ବେଲେ, ଆଉ ଫେର୍ ଜହ କରବେ ବେଲେ ସରେ ବି ନି, ତ ହେନ୍ତା ହିସାବେ କରିଦେସି। ଆଉ ଭାତ୍ ତୁନ୍ ରାନ୍ଧିଦେବେ 2 ବଜାକେ ହିଁ ଖାଏବାର୍କେ ମନ୍ କରସନ୍, ଏତ୍କି ବେଲୁ ତ ନାଇଁ ଖାନ୍। ତ ହେଥିର୍ଲାଗି ବୋଲି ମୁଇଁ ଟିକେ ଲେଟ୍କେ ହିଁ କରସି। ତ ଇଟା ଦେଖୁନ୍, ଆମିଲ୍ଟା ଫୁଟୁଛେ ଆଉ ଫଲ୍ ମୂଲ୍ ସବୁ ଦେଇଦେଲିନ, ଟମାଟର୍ ବି ଦେଇଦେଲିନ। ଆଉ ଇଆଡ଼େ ହଉଛେ ଭଜା, ଭଜାଟା ବି ହେଇଗଲାନ। ତାର୍ ପରେ ଇଟା ବାଛୁଛେଁ ମୁଇଁ ଶାଗ୍। ମେଥି ଶାଗ୍ ଆମର୍ ବାରିଆଡ଼େ ଜଗା ହେଇଥିଲା, ତ ଟିକେ କେନ୍ତା ହେଲା ଭଲ୍ ନାଇଁ ହେଲା, ତ ସବୁକେ ହେଟା ଘିଚି ଆନିଛୁ। ଆଉ ହେନ୍ତା କରି ସବୁକେ ଇଟା ଜଗେଇ ଦେଇଥିଲୁ। ତ ଇଟା ହେଇଗଲା, ମେଥି ଶାଗ୍ ହେଇଗଲା। ତାର୍ ପରେ ସିଆଡ଼େ ହେଇଛେ ଭାତ୍, ଆଉ ରନ୍ଧାବଢ଼ା ମୋର୍ ଫେର୍ ସରିଗଲା। ତାର୍ ପରେ ଏକାସରେ ଇଟା ଭୋଗ୍ଟା କାଢ଼ି ଦଉଛେଁ। ତ ଦେଖୁନ୍, ଇଟା ଭାତ୍ ଭୁତା କାଢ଼ିଦେଲି, ତାର୍ ପରେ ଆମିଲ୍ କରୁଛେଁ ଆଉ ତୁନ୍ ଶାଗ୍ ଯେନ୍ଟା କରିଛେଁ ସବୁଟା ଟିକେ ଟିକେ ଇଟା କାଢ଼ି ଦଉଛେଁ ଆଉ ଭୋଗ୍ ଲଗେଇଦେମି। ଆଉ ଇହାଦେ ଟାଇମ୍ ହେଇଯାଇଛେ, 12:15 ହେଇଛେ, ବେଶୀ ବେଲ୍ ନାଇଁ ହେବାର୍ ତାଲି, ତ ଆଜକା ଜଲ୍ଦି ସରିଗଲା। ତ ଇଟା ମୋର୍ ଆଣ୍ଟି ଘରକେ ନେଇଦେବାର୍ ଲାଗି କାଢ଼ି ଦେଇଛେଁ, ତ ତାହାକୁ ନେଇଦେମି। ତ ସରିଗଲା ମୋର୍ ରନ୍ଧାବଢ଼ା, ଦେଲି ଯେନ୍ଟା ଲଗାବାର୍ କଥା। ଭାତ୍ ତୁନ୍ ତ ଭୋଗ୍ ନାଇଁ ଲଗେଇଥି, ମଡ଼ା ପିଠା ଆଗରୁ ଲଗେଇଥିଲି, ତ ଇହାଦେ ଭାତ୍ ତୁନ୍ ଭୋଗ୍ ଲଗେଇଦେଲି। ତାର୍ ପରେ ଏଟା ମୋର୍ ଆଣ୍ଟି ଆନି ଦେଇଥିଲେ ବେଲେ ତାହାକୁ ସବୁଥର ସବୁ ଗୁରୁବାରକେ ନେଇଦେସି, ବାକି ଇଥର ପହେଲା ଗୁରୁବାର ନେଇ ଦେଇଥିଲି ଆଉ ଇଥର ଲାଷ୍ଟ ତାପରେ ଗୁରୁବାର ନେଇଦେଲି, ମଝି ଦୁଇ ପାଲି ନାଇଁ ନେଇଦେନ, ସେମାନେ ଆନି ଦେଇଥିଲେ। ତ ଫେର୍ ଏଟା ମୁଇଁ ଭାବଲି ଜଲ୍ଦି ଭୋଗ୍ ଲଗେଇଦେସି ଆଉ ନେଇଦେସି ବୋଲି ତାକର୍ ଘରୁ ଦେଇକିରି ଆସ୍ଲି। ଆଉ ମୁଇଁ କାଁ କାଣା ନେଇଛେଁ ଯେ ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଇଟା ହେଇଛେ ଆମିଲ୍, ତାପରେ ଇଟା ହଉଛେ ପୁଟଲ୍ ଆଲୁ ତରକାରୀ, ଆଉ ଇଟା ହେଇଛେ ଗୁଆଁରସେମି ଆଲୁ ଭଜା, ଆଉ ଇଟା ଅଟକେଲ୍, ଯେନ୍ଟା କି କମ୍ ବନେଇଥିଲି, ଅଧା ଅଧା ବେଲେ ଭୋଗ୍ ଲଗେଇଥିଲି ଆଉ ଟିକେ ଟିକେ ଦେଇଦେଲି। ତାରପରେ ଇଟା ଦାଏଲ୍, ଆଉ ଇଆଡ଼େ ଇଟା ହେଇଛେ ଖିରି, ଆଉ ଇଟା ହଉଛେ ପିଠା ପୁରୀ, ଏତ୍କି ଅଛେ। ଆଉ ଇଆଡ଼େ ଗୋଟେ ଚଟନି ଅଧା ଅଛି ତାଲି। ତାରପରେ ଇଟା ହେଇଛେ ଶାଗ୍, ମେଥି ଶାଗ୍ ରାନ୍ଧିଛେଁ। ତ ଏତ୍କି ହିଁ ଥିଲା ମୋର୍ ରନ୍ଧାବଢ଼ା। ଆଉ ଇଟା ଏନ୍ ଦେଇଛନ୍ ମୋର୍ ଆଣ୍ଟି ଇହାଦେ। ତ ଭୋଗ୍ ଲଗେଇ ସାଇଲି, ଫେର୍ ଉଷୁନା ଭାତ୍ ଲାଗି ବୋଲି ପାଏନ୍ ଟିକେ ବାକି ବସେଇ ଦେଇଛେଁ, ଭାତ୍ ରାନ୍ଧ୍ମି। ଆଉ ଘର୍ ଦୁଆର୍ ପୁରା ଏକଦମ୍ କେଚକେଚା ହେଇଛେ, ଚାହା ନାସ୍ତା ଖାଇଥିଲେ ସେଟା ବି ପଡ଼ିଛେ, ନୁହେଁ ସକଲା ସୁକଲି କରେ। ତ ସବୁକେ ଅଲଗା ଟୁଲଗା କର୍ମି ଯାଏସି, ସକଲା ବୁଟଲା କର୍ମି, ଆଉ ଘର୍ ଦୁଆର୍ ଟିକେ ସଫା ସୁତୁରା କରବାର୍ ଅଛେ, ଇଟାକେ ଅଲଗାମି। ଆଉ ତାପରେ ଯାକି ଫେର୍ ବାକି ଯେନ୍ଟା କରବାର୍ କଥା କର୍ମା। ତ ଠିକ୍ ଅଛେ, ଫେର୍ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ତ ଇହାଦେ ତ ଆମର୍ ଖାନା ପିନା ନାଇଁ ହୁଏ, କିହି ନାଇଁ ଖାନ୍, ହେନ୍ତେ 2 ବାଜବା, ତ 2 ବଜେ ତକ୍ ଭାତ୍ ଦୁରା ବି ହେଇଯାଇଥିବା। ତାର୍ ପରେ ଇଟା ମୁଇଁ ମୋର୍ ଲାଗି ଟିକେ କାଢ଼ି ଆନଲି ଖାଏବାର୍ ଲାଗି ବୋଲି, ଆଉ ପୁରୀ ମଡ଼ା ମୁଡ଼ି ଟିକେ ଖାଇଦେସି ବୋଲି। ଆଉ ହେନ୍ତେ ତ ଖାଏବାର୍ ଇହାଦେ ଭାତ୍ ନାଇଁନ, ସଭେ ଆସ୍ଲା ବେଲେ ଖାଏଲା ବେଲେ ବହୁତ୍ ଲେଟ୍ ହେସି ଆମକୁ। ତ ହେଥିର୍ ଲାଗି ଇଟା ସଭେ ଖାଇଥିଲେ, ତାକର୍ ଗିନା ମାନେ ପଡ଼ିଛେ ତାଲି ନୁହେଁ ସକଲେ। ତ ଇଟା ମୋର୍ ଲାଗି ଫେର୍ କାଢ଼ି ଦଉଛେଁ, କାଢ଼ି ଦଉଛେଁ ବୋଲଛେଁ, ଖାଉଛେଁ ମୁଇଁ। ତ ଦେଖତେ ଦେଖତେ ସରିଗଲା ମଗଶିର୍ ମାସ୍ଟା, ଲାଷ୍ଟ ପାଲି ହେଇଗଲା। ତ ସରିଗଲା ଆଜର ପୂଜାଟା, ମୋର୍ ଯେତ୍କି କରବାର୍ କଥା ପୂଜା ପାଠ୍। ତ ତାର୍ ପରେ ଫେର୍ ଆଗ୍କେ ତ ଇହାଦେ ଆଉ କିଛି କରବାର୍ ମତେ ନାଇଁନ, ଇଟା ଖାଇ ସାରିଲା ପରେ ବସିଥିମି। ତାର୍ ପରେ ସେ 2-2:30 ବଜେ ଆଡ଼େ ଆମର୍ ଖାନା ପିନା ହେସି। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡ଼ିଓକେ ଏତ୍କି ଥି ଏଣ୍ଡ କର୍ମା। ଭିଡ଼ିଓ ଯଦି ବି ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍ ଟେ କରବେ, ଆଉ ଚ୍ୟାନେଲ୍ରେ ଯଦି ବି ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ, ଭିଡ଼ିଓଟାକେ ଦେଖବେ।